ଇ ସୁଭଦ୍ରା ଯୋଜନା ଯେନ୍ ଦିନୁ କରି ଆସିଛେ ଆଜ୍ଞା, ମା ମାନେ ବହୁତ ହଇରାଣ ହେଇଯାଉଛନ୍। କାଁଯେ ଦେଖୁନ୍, ଯେନ୍ ଦିନୁ କରି ସୁଭଦ୍ରା ଯୋଜନାଟା ଆରମ୍ଭ ହେଲା, ସେଦିନ ଆର ଆବେଦନ କରବାର୍ ଲାଗି ତ CSC centre ନେ ଯେନ୍ ଭିଡ଼ ଯେ ନି କହନା, କହେଲେ ସରେ ନି ନା। ତାପରେ ଯେନ୍ ପହେଲା କିସ୍ତିଟା ଆଏଲା, ପହେଲା କିସ୍ତି ଯେତେ ଲୋକଟା ପଡ଼ଲା, ଯେନ୍ ଲୋକଟା ନେଇ ପଡ଼ି, ସେ ବେଲକେ ବହୁତ ହଇରାଣ ହେଇଛନ୍ ଆଜ୍ଞା। ଆପଣମାନେ ତ ଜାନିଥିବେ, ଯେନ୍ ଲୋକ୍ ଆଧାର DBT active ମାନେ କରିଛନ୍, ପୋଷ୍ଟାଲ କେ, ଆଧାର କେନ୍ଦ୍ର କେ ଯାଇକରି, CSC centre କେ ଯାଇକରି ଯେତେ ଲାଫଡ଼ା ମାନେ ହେଇଛେ ଯେ କହେଲେ ନି ସରେ ନ। ଆପଣମାନେ ଯେତେ ଲୋକ୍ 3 ନମ୍ବର କିସ୍ତି ଆମର୍ ସୁଭଦ୍ରା ଯୋଜନା ମାନେ ନାଇଁ ପାଇବାର୍, ସେ ଘରକେ ଘର ଯାଞ୍ଚ କରମୁ ବୋଲଛନ୍ ସରକାର। କେବେ କରବେ ଯେ ବୁଆ, ସେଟା ସେ ସରକାର ଜାନବେ ହୋ। କାଁଯେ ବୋଇଲେ ଯାଞ୍ଚ ହେବା ହେବା ବୋଲଛନ୍ କି ଆଜି ତକ୍ ନି ହେବା ସେ ଯାଞ୍ଚ, ବୁଝଲେ କି ନି? ଆମେ ଭିଡ଼ିଓ ମାନେ ବନେଇ ଦଉଛୁ, ଆମର୍ କମେଣ୍ଟ ମାନକେ ଲୋକ୍ ମାନେ ଖରାପ କମେଣ୍ଟ ମାନେ କରୁଛନ୍। ସେ ସରକାର ତ କହୁଛନ୍ ଆଜି ତାରିଖ କରିଦେମୁ ବୋଲି, ଆମେ ଇଆଡ଼େ ଭିଡ଼ିଓ ବନେଇ ଦଉଛୁଁ। ଭିଡ଼ିଓ ବନେଇ ଦେଇ ସାରଲା ବେଲେ ସେ ସରକାର ସେ ଡେଟ୍ କେଇଁ, ସେ ସରକାର କେଇଁ, ଫେର୍ ନି ପାଇବାର୍ ନା, ବୁଝଲେ କି ନି? ଯେନ୍ ମାନଙ୍କରଟା ବି 3 ନମ୍ବର କିସ୍ତି ନି ପାଇବାର୍, ବହୁତ ଜଲ୍ଦି ପାଇବେ। ତାପରେ ଦେଖୁନ୍, ମୁଇଁ ଆପଣମାନକେ ଥମ୍ବନେଲ୍‌ରେ ଲେଖିଛେଁ, ମାସକେ 1000 ଟଙ୍କା ମିଲବା ବୋଲିକରି। ସେଟା କେନ୍ତା କରି ମିଲବା? ଦେଖୁନ୍, ଆପଣମାନକେ ମୁଇଁ ମନ ଧ୍ୟାନ ଦେଇକରି ବୁଝେଇ ଦଉଛେଁ ଆଜ୍ଞା। ଯେନ୍ ମାନକେ 59 ବର୍ଷ ହେଇଥିଲା, ସୁଭଦ୍ରା ଯୋଜନା ମାନେ ଆପ୍ଲାଏ କରିଥିଲେ ଆଜ୍ଞା, ସେ ଲୋକଟା କାଣା ହେଇଛେ, ସେ ଲୋକଟା ସୁଭଦ୍ରା ଯୋଜନାରୁ କାଟି ଦିଆଯାଇଛେ। ସେମାନେ କେନ୍ତା କରି ସୁଭଦ୍ରା ଯୋଜନାଟା ପାଇବେ? ଦେଖୁନ୍, ଯେନ୍ ମାନକେ 59 ବର୍ଷଟା ହେଇଥିଲା, ସେମାନକେ 60 ବର୍ଷ ପୁରିଗଲା, ସୁଭଦ୍ରା ଯୋଜନାରୁ କାଟି ଦିଆହେଲା ଆଜ୍ଞା। ଦେଖୁନ୍, ସେମାନେ ଆରୁ ସୁଭଦ୍ରା ଯୋଜନା ନେଇ ପାନ୍, ସେ ଲୋକ ଲାଗି କାଣା କରାଯାଇଛେ? ଯେନ୍ ମାନେ ସୁଭଦ୍ରା ଯୋଜନା ନେଇ ପାନ୍, 60 ବର୍ଷ ହେଲା, ସେମାନେ ଭାତା ପାଇବାର୍ ଲାଗି ଯୋଗ୍ୟ ହେଇଗଲେ ଆଜ୍ଞା, ବୁଝଲେ କି ନି? ଆପଣମାନେ କେନ୍ତା କରି ଭାତାଟା ଆପ୍ଲାଏ କରବେ ଯେ ମୁଇଁ ସେ ଭିଡ଼ିଓଟା ବନେଇଦେମି, ଆପଣମାନେ କମେଣ୍ଟ କରବେ ବେଲେ। ଦେଖୁନ୍, ଯେନ୍ ମାନଙ୍କରଟା 60 ବର୍ଷ ହେଇଯାଇଛେ ଆଜ୍ଞା, ସେ ଲୋକ୍ ମାସକେ 1000, ମାସକେ 1000 ପାଇବେ। କାଣା ପାଇବେ? ମଧୁବାବୁ ପେନସନ୍ ଯୋଜନା ଆଜ୍ଞା। ଆପଣମାନେ ଯେତେ ଲୋକକେ ବି 60 ବର୍ଷ ହେଲା, ମଧୁବାବୁ ପେନସନ୍ ଯୋଜନା ଜଲ୍ଦି କରି ଆପ୍ଲାଏ କରୁନ୍। ଆପଣମାନେ ମାସକେ 1000, ମାସକେ 1000 ପାଇଲେ ଆଜ୍ଞା, ବର୍ଷକେ 12,000 ଟଙ୍କା ହେଲା ନା ଆଜ୍ଞା, ବୁଝଲେ କି ନି? ଆପଣମାନେ ସୁଭଦ୍ରା ଯୋଜନା ପାଇଥିତେ ବର୍ଷକେ କେତେ ଟଙ୍କା? 10,000 ଟଙ୍କା। ଆରୁ 2 ମାସରଟା ନାଇଁ ପାଇଥିତେ ଆଜ୍ଞା, ବୁଝଲେ କି ନି? ଭାତା ଦେଖୁନ୍, ଆପଣମାନକେ ମାସକେ 1000, ମାସକେ 1000, ମାସକେ 1000 ପାଇଲେ ବେଲେ ଆପଣମାନକେ ବର୍ଷକେ କେତେ ଟଙ୍କା ହେଲା? 12,000 ଟଙ୍କା ହେଲା ନାଇଁ, ବୁଝଲେ କି ନି? ହେଥିର୍ଲାଗି ଯେନ୍ ମାନକେ 60 ବର୍ଷ ହେଲା ସୁଭଦ୍ରା ଯୋଜନାରୁ କାଟି ଦିଆଯାଇଛେ, ସେମାନେ ଜଲ୍ଦି କରି ଯାଇକରି ମଧୁବାବୁ ପେନସନ୍ ଯୋଜନା ଆମର ଯେନ୍ ଭାତାଟା ରହୁଛେ, ଜଲ୍ଦି କରି ଯାଇକରି ଆପଣମାନେ ଆପ୍ଲାଏ କରୁନ୍ ଆଜ୍ଞା।